ରାମ ରାମ ଭାଇମାନେ, ଜୟ ଶ୍ରୀ ରାମ, ଜୟ ଶ୍ରୀ କୃଷ୍ଣା, ବୋଲି ଶ୍ରୀ ସଦ୍ଗୁରୁଦେବ ଭଗବାନ କି ଜୟ। ଆଜିର୍ ତାର୍ ମାନେ କି ଆମର୍ ଆଶ୍ରମରେ କେନ୍ତା ପ୍ରସାଦ, ମହାପ୍ରସାଦ ଆମେ ଖାଏମା, କେନ୍ତା କରି ଜୟକାରା ଲଗାସନ୍, କେନ୍ତା କରି କାଣା, ସେ ସବୁ ଆମେ ଦେଖମା। ଦେଖ, ଇଟା ମହାପ୍ରସାଦ ଯେନ୍ କି ପୁରା ସମସ୍ତେ ବସିଛନ୍ ଆର୍ ଦିଆ ହଉଛେ ପରାଠା, ରୁଟି, ସବଜି, ପୁରୀ, ଯାହା କିଛି ବି। ଆର୍ ବର୍ତ୍ତମାନ ଇହାଦେ ଯେନ୍ତା ଜୟକାରା ଲଗାବେ, ସେଟା କେନ୍ତା କଲେ ତାର୍ ପଛେ ଖାଏମା, ସେଟା ଶୁନେଇ ଦଉଛେଁ ମୁଇଁ। ଜୟକାରା ଲଗାନେ ଦୋ। बोलिए ओम श्री सदगुरुदेव भगवान की जय। बोलिए परमानंद दरबार की जय। बोलिए सच्चे दरबार की जय। ତ ଦେଖଲ, ଜୟକାରା ଲାଗଲେ ହିଁ ତାର୍ ମାନେ କି ଖାଏସନ୍, ଆରମ୍ଭ କରସନ୍। ତ ଖାଇକରି ମୁଇଁ ସେ ଜାଗା ଦେଖାମି ଯେନ୍ କି ଥାଲି ଥୁଲା ଆମେ ଧୋଇମା। ତ ଦେଖ, ଇଟା ସେ ଜାଗା ଯେନ୍ କି ଖାଇ ସାରଲା ପରେ ଇ ଜାଗାରେ ଥାଲି ଶହ ଶହ ଲୋକ୍ ଧୋଇ ପାରସନ୍, ଯେନ୍ କି ଇନ ଏନ୍ତା ବନା ହେଇଛେ, ସିଷ୍ଟମ୍ ବନା ହେଇଛେ। ସିଷ୍ଟମ୍ ଅନୁସାରେ ପ୍ରତ୍ୟେକ ଯେ ଯେ ବି ତାର୍ ମାନେ ଠିଆ ହେଇଛନ୍, ପ୍ରତ୍ୟେକ ମଣିଷର ଆଗେ ଗୁଟେ ଗୁଟେ ନଲ୍ ଅଛେ, ଯେନ୍ କି କମ୍ ସେ କମ୍ 30ଟା ନଲ୍ ଥିବା। ତ ସେ 30ଟା ନଲ୍‌ରେ 30 ଜଣ ଏକି ସାଙ୍ଗରେ ତାର୍ ମାନେ କି ଏକିର୍ ପାରେକେ ତାର୍ ମାନେ କି ଧୋଇ ପାରବେ। ତ ଥାଲି ଧୋଇକରି ବର୍ତ୍ତମାନ ଇ ଜାଗାରେ ରଖା ହେବା, ଇ ଜାଗାରେ ରଖୁଛନ୍। ଇ ଜାଗାରେ ଯେ ଯେ ଆସିଥିବେ, ଖାଏବେ, ଥାଲି ଧୋଇବେ, ନିଜରଟା ନିଜେ ଧୋଇବେ, ନିଜରଟା ନିଜେ ସାଫ୍ କରି କରି ଇନ ରଖବେ ଥାଲି। ଥାଲି ରଖିକରି ବର୍ତ୍ତମାନ ଆଗକେ ଯିବେ। ଆଗକେ ଯାଇକରି ଯେନ୍ତା ଇ ସାଇଡ୍‌ରେ ତାର୍ ମାନେ କି ପାନି ଅଛେ, ପାନି ପିଇବାରଟା ଅଛେ। ତ ବଢ଼ିଆ ତାର୍ ମାନେ କି ଥଣ୍ଡା ପାନି ବି ଅଛେ, ଆରୁ ସାଦା ପାନି ବି ଅଛେ। ଯାହାକେ ଯେନ୍ଟା ପସନ୍ଦ ହେବା, ସେଟା ତାର୍ ମାନେ କି ପିଇ ପାରବେ। ତ ଚାଲ, ଆମେ ପହେଲା ପାନି ଟିକେ ପିଇମା, ତାର୍ ପଛେ ଆଗକେ ବଢ଼ମା। ତ ଇଟା ମୁଇଁ ପାନି ପିଉଛେଁ, ଯେନ୍ କି ଥଣ୍ଡା ପାନି। ଖାନା ଖାଇ ସାରଲା ପରେ ବେଶୀ ତାର୍ ମାନେ କି ପାନି ନାଇଁ ପିଇବାର୍ କଥା, ଟିକେ ଟିକେ କମ୍ ପିଇବାର୍ କଥା। ହେଥିର୍ ଲାଗି ଟିକେ, ଜଷ୍ଟ ଟିକେ ତାର୍ ମାନେ କି ହଜମ ହେବାର୍ ଲାଗି ଜଷ୍ଟ ଟିକେ ପିଇବାର୍ କଥା। ତ ବର୍ତ୍ତମାନ ଇଟା ଆମେ ଟିକେ ପାନି ପିଇମା, ତାର୍ ପଛେ ମୁଇଁ ଆଗକେ ଦେଖାମି, ଯେନ୍ କି ଆର୍ ବି ଆଶ୍ରମରେ ଆର୍ କାଣା କାଣା ଅଛେ, ଭଲ୍ ଭଲ୍ ଜାଗା ଅଛେ, ସେଟା ଆପଣମାନେ ଆସିପାରବ, ଜଏଣ୍ଟ ହେଇପାରବ, ଆଶ୍ରମରେ ଯୁଡ଼ି ପାରବ। ସବୁ ତାର୍ ମାନେ କି ସନାତନ ଧର୍ମର ପ୍ରଚାର୍ ପ୍ରସାର୍ ଆରୁ ରାମ ଆର୍ କୃଷ୍ଣକେ ଜାନି ପାରବ, ଗୁରୁକେ ଜାନି ପାରବ, ନିଜର୍ ଆତ୍ମାକେ ଚିହ୍ନି ପାରବ, ମଣିଷ ଜନମ୍ ତାର୍ ମାନେ କି ଭଲ୍ କରି ସଫଲ୍ କରି ପାରବ। ସେ ବିଷୟରେ ଇଟା ମୋର୍ ସାଙ୍ଗେ ଯେନ୍ ଓମ୍ ଲେଖା ହେଇଛେ, ଇ ଯେନ୍ ପଟିଂ ତାର୍ ମାନେ କି ପିନ୍ଧିଛନ୍ ଟି-ସାର୍ଟ, ଓମ୍ ଯେନ୍ ଲେଖା ହେଇଛେ, ସେ ଭାଇର୍ ସାଙ୍ଗେ ମୁଇଁ ଆସିଛେଁ। ସେମାନେ ମତେ ଆନିଛନ୍, ୟାନି କି ମୁଇଁ ସେମାନଙ୍କର୍ ସାଙ୍ଗେ ତାର୍ ମାନେ କି ଅଛେଁ। ତ ଆଜି ଆମେ ଦୁଇ ଜଣ ତାର୍ ମାନେ କି ଆଇଛୁଁ, ଯେନ୍ କି ହେଲ୍ପର ଲାଗି। ଆର୍ ଇଟା ଆମର୍ ଗୁରୁ ମହାରାଜ, ଯେନ୍ କି ଦେଖି ପାରିଥିବ। ତ ଚାଲ, ଆମେ ଯେନ୍ କି ପାନି ପିଇ ସାରଲା, ଆଗକେ ଆମେ ଦେଖାମା ଆର୍ କାଁ କାଣା ହଉଛି ଆଶ୍ରମରେ। ତ ଟିକେ ରହୁଛି, ଇଟା ଦେଖ, ଯେନ୍ କି ଗୁରୁ ମହାରାଜର ଦର୍ଶନର ଲାଗି ଇଟା ବେଲବୁଡ଼େ ଖାଇ ପିଇ ସାରଲା ପରେ ତାର୍ ପଛେ ଯେନ୍ତା ବି ବେଲବୁଡ଼ିଆ ସମୟରେ ବୁଲି ଯାଏସନ୍ ଗୁରୁ ମହାରାଜ, ସେ ସମୟରେ ଦର୍ଶନ କରବାର୍ ଲାଗି ବହୁତ ସାରା ଲୋକ୍ ତାର୍ ମାନେ କି ଭିଡ଼ରେ ଲାଇନରେ ଠିଆ ହେଇଛନ୍। ସିରିଫ ଦର୍ଶନର ଅଭିଲାଷୀ, ଦର୍ଶନ ସିରିଫ କରବାର୍ ଲାଗି ଠିଆ ହେଇଛନ୍। ତ ଏନ୍ତା ହେସି ପରମହଂସ ଆଶ୍ରମ ପାଲଘରରେ। ଇଟା ଇ ପାଲଘରରେ ତାର୍ ମାନେ କି ଦର୍ଶନର ଅଭିଲାଷୀ ମାନେ ଦେଖ, ଗୁରୁ ମହାରାଜ ଯାଉଛନ୍ ବର୍ତ୍ତମାନ ଦର୍ଶନ କରବାର୍ ଲାଗି ସମସ୍ତେ ଠିଆ ହେଇଛନ୍। ତ ଦର୍ଶନ ପାଇକରି ଧନ୍ୟ ହେଇଯିବେ, ଦର୍ଶନ ପାଇକରି ଖୁସି ହେବେ, ଦର୍ଶନ ପାଇକରି ଆର୍ ବି, ୟାନି କି ଦର୍ଶନର ମତଲବ ଦେଖ, ମୁଇଁ କହି ଦଉଛେଁ ଯେ ସାଧୁ ଦର୍ଶନ ମାତ୍ରେଣ ତୀର୍ଥ କୋଟି ଫଲಂ ଲଭେତ୍। ସାଧୁର ଦର୍ଶନ କାଣା? ତୀର୍ଥ କୋଟିର ଫଲ୍ ପ୍ରଦାନ କରବା। ଯେନ୍ କି ବର୍ତ୍ତମାନ ଇ ଟାଇମ୍‌ରେ କୁମ୍ଭ ମେଲାରେ, ଯେନ୍ ବର୍ତ୍ତମାନ ପ୍ରୟାଗରାଜରେ କୁମ୍ଭ ଚାଲିଛେ, କୁମ୍ଭ ମେଲା ଚାଲିଛେ, ତ ସେ କୁମ୍ଭ ମେଲାନୁ ବି ବେଶୀ ତାର୍ ମାନେ କି ଫଲ୍ ଇନୁ ପ୍ରାପ୍ତ କରିପାରବ। ଗୁରୁର ଦର୍ଶନ ହିଁ, ସାଧୁର ଦର୍ଶନ ହିଁ ତାର୍ ମାନେ କି ତୀର୍ଥ କୋଟିର ଫଲ୍‌କେ ପ୍ରଦାନ କରବା। ସିରିଫ ଦର୍ଶନ ମାତ୍ରରେ ତମେ ପ୍ରୟାଗରାଜର ତୀର୍ଥ, ଯେନ୍ କି କୁମ୍ଭ ମେଲା ଚାଲିଛେ, ସେଥିର୍ନୁ ବି ତାର୍ ମାନେ କି ବେଶୀ ଫଲ୍ ପ୍ରାପ୍ତ କରିପାରବ। ତ ଇ ଜାଗାକେ ଆସବାର୍ କଥା, ଇନୁ ତାର୍ ମାନେ କି ରହେବାର୍ କଥା, ଗୁରୁ ଜ୍ଞାନ ଶିଖବାର୍ କଥା, ଭଲ୍ କରି ଜାନବାର୍ କଥା। ତାର୍ ପଛେ ହିଁ ଆଗକେ ଆର୍ ଜୀବନ ସକ୍ସେସ୍ ହେଇପାରବା, ଆଗକେ ଆମର୍ ଶାଶ୍ୱତ ପରମ ଧାମ ପରମ ଶାନ୍ତିକେ ପାଏବାର୍ ତାର୍ ମାନେ କି ଗୁଟେ ରାସ୍ତା ଖୋଲି ପାରବା, ମୁକ୍ତିର ଗୁଟେ ରାସ୍ତା, ଗୁଟେ ବାଟ୍ ତାର୍ ମାନେ କି ଆଗକେ ଖୋଲି ପାରବା। ତ ଦେଖି ପାରୁଥିବ, ବହୁତ ବହୁତ ବାବା ସାଧୁ ସନ୍ଥ ମାନେ ତାର୍ ମାନେ କି ଯେନ୍ କି ସ୍ୱାମୀ ଶ୍ରୀ ଅଳଗଡ଼ାନନ୍ଦଜୀ ମହାରାଜ ଜୀ ତାକର୍ ସାଙ୍ଗେ ସାଙ୍ଗେ ଲାଗିଛନ୍। ଆର୍ ଇଟା ପଛେ ପଛେ ଯେନ୍ କି ବୁଲି ଯିବେ, ଇଟା ପ୍ରବଚନ ସରଲା ପରେ ଇଟା ଟିକେ ଭ୍ରମଣର ଲାଗି ଯାଏସନ୍, ବୁଲି ବୁଲା କରି ଫେର୍ ଥରେ ଫିରି ହେଇକରି ଫେର୍ ଆଏସନ୍। ତ ବର୍ତ୍ତମାନ ଇଟା କମ୍ ସେ କମ୍ 5-7 କିଲୋମିଟର ଯିବେ, ଗାଡ଼ି ଥି ଯିବେ, ବୁଲିକରି ଫେର୍ ଥରେ ଆସବେ। ତ ଯେତେବେଲେ ଫେର୍ ଥରେ ଆସବେ, ତାର୍ ପଛେ ଫେର୍ ନାଇଟ୍‌ରେ ଫେର୍ ପାଠ୍ ପଢ଼ା ହେବା। ପାଠ୍ ପଢ଼ା ମାନେ ୟାନି କି ଗୀତା, ରାମଚରିତ ମାନସ, ସେଥିରେ ତାର୍ ମାନେ କି ସମସ୍ତେ ସାଧୁ ସନ୍ଥ ମିଶିକରି ଫେର୍ ଥରେ ଧରବେ ଆର୍ ଭଲ୍ କରି ପଢ଼ବେ। ଇଟା ଆମର୍ ଆଶ୍ରମର ଗେଟ୍। ଇ ଗେଟ୍ରୁ ଆଗକେ ତାର୍ ମାନେ କି ଯିବେ। ତ ଚାଲ, ଆମେ ସେ ଟିକେ ଝଲ ଦେଖମା। ବହୁତ ବହୁତ ଦୂରରୁ ତାର୍ ମାନେ କି ବୁଲି ଆସୁଛନ୍, ଯେନ୍ କି ଦର୍ଶନ ସିରିଫ୍ କରବାର୍ ଲାଗି। ତ ଏନ୍ତା ଦର୍ଶନ ଭାଗ୍ୟରେ ମିଲି ପାରବାର୍, କେଭେ ନାଇଁ ମିଲି ପାରେ। ତ ଏନ୍ତା ଚାଲ, ଆମେ ନେକ୍ସଟ ଭିଡ଼ିଓରେ ଆସ୍ମା, ଟିକେ ଟିକେ ଏନ୍ତା ଦର୍ଶନର, ଆଶ୍ରମର ଅପଡେଟ୍ ଦଉଥିମା। ଯେ ଆଶ୍ରମର ଦର୍ଶନର ଇଚ୍ଛୁକ ଅଛ, ପାଇବାର୍ କେ ଇଚ୍ଛୁକ ଅଛ, ଭଗବାନ କେ ଜାନବାର୍ ଇଚ୍ଛୁକ ଅଛ, ରାମକୃଷ୍ଣ କେ ଜାନବାର୍ ଇଚ୍ଛୁକ ଅଛ, ଶାସ୍ତ୍ର ପୁରାଣ ହିସାବେ ଚାଲବାର୍ ଇଚ୍ଛୁକ ଅଛ, ଯେ ଭକ୍ତ ସେ ହିଁ ଭଲ୍ କରି ଦେଖବେ। ତ ସେମାନଙ୍କୁ ହିଁ ରିକ୍ୱେଷ୍ଟ କରୁଛେଁ। ଚାଲ, ନେକ୍ସଟ ଭିଡ଼ିଓରେ ଆସୁଛେଁ। ଜୟ ଶ୍ରୀ ରାମ।